ପେପର କେତେବେଲୁ ଦେଇ ଦେଇଛେ। ପେପର ଟିକେ ପଢୁଁ, କାଣା କାଣା ଖବର ହେ ଯେ। ଏଟା ଚଷମାଟା ପିନ୍ଧସି। ଆଜିର୍ ଖବରଟା କାଏଁଟେ ଯେ? ବହୁ ପଲେଇ ଗଲା ଦିଅର୍ ସଙ୍ଗେ ଉଦଲିଆ। ସ୍ୱାମୀ ଚପା ଫଲ୍ ଖାଇକରି ମରିଗଲା। ଦୁଇ ଦୁଇଟା ଛୁଆ। କାଣା ଘଟୁଛେ ରେ ବୁଆ? ଓହୋ ହୋ ହୋ ହୋ। ଇଟା ଫେର୍ କାଣା ଲେଖା ହେଇଛେ? ଅଜୟ ଦେବଗନ ବାଇଗନ୍ ଗଛ୍ ଜଗଉଛେ। ଏଟା ଆଉ ଫିଲ୍ମ ସୁଟିଂ ନି କରେନ। ବାଇଗନ୍ ବିକି କରି କେତେଟା ଟଙ୍କା କମା। କରୋନା ସଂକ୍ରମଣରେ ମାଙ୍କଡ଼ମାନଙ୍କର ମୃତ୍ୟୁ। ଏ ଶଲା, ଇ ଦୁନିଆଟା କାଣା ହେଇଗଲା ଯେ ଇ କରୋନା ଆସିକରି ଇ ମାଙ୍କଡ଼ ମାନେ ବି ଆଉ ନି ବଞ୍ଚଲେନ। ଆଉ କାଣା ପେପର ପଢ଼ବି? ପେପର ପୁପରା ପଢ଼ି ନି ହୁଏନ। ଆରେ, 9:30 ହେଲାନ। ଇ ବେଟା କାଲୁକେ କହିଥିଲେ ଜଲଦି ଆଇବୁ, ମର୍ଚି ମୁର୍ଚା କରା କୁଡ଼ବୁ। ଇ 9:30 ହେଲାନ, ଇ ବେଟା ଆଜ୍ ନିହା ଆସେ। ଆସୁ ବେଟା, ଆସୁ। ପଇସା ନେବ ହାଡ଼େ ହାଡ଼େ, ଆଉ କାମ କରବ ଇଆଡ଼େ ସିଆଡ଼େ। ଆସୁ, ଆସୁ, ଆଜ୍ କାଲୁ ଆସୁ। ଶଲା, ଏତେ ବଡ଼ ମର୍ଚି ବାଏର୍ କରିକିରି ଇ ଗୁଟେ ଗୁଟେ ମର୍ଚି ଫଲିଛେ। ଇଟା ଯେ ଶୁଖି ଗଲାନ। ଆସୁ କାଲୁ ଆସୁ। ଇ ମାଝି ବିନା ଶାବଳଟା କେନ୍ତି ରଖିଛି ଯେ? ଭେନି ନ। ଏ ଆନ୍ ତ ରେ ଆନ୍, ଏ ସେ ଗୁନ୍ଦିଟା ଆନ୍। କେତେ ମଇଲା ଲଟକେଛୁ ଦେଖନ, କେଁ ବସୁଛ ଯେ ସାଇକଲ। ଶୁନଲୁ କି ନି ଶୁନି ରେ? ଆ, ବାହାର ବାହାର, ଟିକେ କପଡ଼ା ଟିକେ ଧରିକିରି ଆ। ଚେନ୍ ଭି ନି ଧରବା। ଇ ମାଝି କହେଲେ ଶୁନସି ନି ଶୁନାବୁ। ମାଝି। ଆବେ, କାଇଁ ଗଲୁ ହେ? ବାହାର ବାହାର, ସେ ଗମଛା କାଇଁ ଗଲୁ? ଆସି ବୁତା କରିକି। ପଇସା ନେଲା ବେଲେ ଭଲ୍ ଲାଗ୍ସି ନା। ହେଲେ ଗୋରୁ ପଇସା ସୁଝବୁ, ବେଟି। ଆଉ ଛାଡ଼, ଦେଖବୁ କାଣା କରବି ଯେ। ତୋର୍ ଲାଗି ଏଖେନ୍ ମୁଇଁ ଖଟି ମରୁଛେଁ ନା, ଏଖେନ୍ ଗଟିଆ ଘର୍ ନେ। ଚଲ୍, ଚଲ୍। ଏବାର୍ କେ ବେଟି ଅଛୁ ହେଲେ ପଲେଇ ଥା, ନାଇଁ ହେଲେ ଜାନବୁ। ଦାଁତ୍ ନି ଦେଖାବେ। ଆଉ ତ ବୋଲେ କଥା। ଆଉ ଛାଡ଼। ଆଉ ଛାଡ଼, ଥା, ଥା। ସେ ମାଲିକ୍ କାଣା କହେବା, 10:30 ବାଜିଗଲାନ। ସେ ମାଲିକ୍ ଇ ସାଇକଲ ଭି ନା। ମାଲିକ୍ ଅଛି। ତ ମାଲିକ୍ ଅଛେ, କାଣା କରିବି ଏଇଟା? ଟାଇମ୍ 8 ବଜେ କହିଥିଲା ଯେ ମୁଇଁ 11 ବଜେ ଯାଉଛେଁ। ମାଲିକ୍ ବୁଡ଼ାସି ନ କାଣା କହେବା ଯେ? ଗୋଟେ ଦିମାଗଟା ବସେଇ ଦେ ଗୋଟେ। ହଁ, ହେଇଗଲା। ମାଲିକ୍ ତ ଅଛେ, କହି ନା ତ। ମାଲିକ୍, ଆସଲି ମାଲିକ୍। ହଇ ବୋ କାଲୁ, ହଁ, ମାଲିକ୍। ଶଲା ତୁଇ ଏଖେନ୍ ଆସୁଛୁ? ତତେ କାଏଲ୍ ମୁଇଁ କାଣା କହିଥିଲି? କାଏଲ୍ ଟିକେ ଜଲଦି ଆସବୁ, ଇ ମର୍ଚି ଗଛ୍ ଗିରା କେନ୍ତା ହେଇଗଲାନ, ଜଲଦି ଟିକେ ଆସବୁ ଆଉ ମର୍ଚି ଗିରାକେ କୁଡ଼ା କୁଡ଼ି ଟିକେ କରବୁ, ପାଏନ୍ ପୁନି ଟିକେ ଦେବୁ ବୋଲିଥିଲି। ଆଉ ଇ ଅଧା ବେଲେ ଆସିକିରି ପହଞ୍ଚୁଛୁ, ହେଁ? ମାଲିକ୍, କାଲକା ଉଷୋ ଉଷା ତ ଦେଇଥିଲା, ଇଟା ସବୁ ଦି। ଉଷୋ ଉଷା ଦେଇଥିଲା ବୋଲଛୁ ଯେ, ଇଟା କେଜେ ମର୍ଚି ବାହାରିଛେ, ଏତ୍କି ବଡ଼ ବାଏର୍ ଥି। ମାଲିକ୍, ଭାରେ ଝୁଲିଥିଲି ନି ମାଲିକ୍। ମର୍ଜି କେ ନେଇ ଯାଉଛେ। ଆର୍ ଭାରି ଚୁଲିଥିଲି। ସାଲା ପଇସା ନେଲା ବେଲେ ପଲୋ ପଲୋ ପଇସା କେନା ନେଇ ଯାଉଛେ। ଆର୍ କାମ କରି ଆଇଲା ବେଲେ ଇ ଅଧା ବେଲେ କାମ କରି ଆସୁଛେ। ଶୁନ୍, ବେଶୀ କଥା ନି ଲାଗ, ହଁ, ମାଲିକ। ଘରକେ ଯା, ଆର୍ ଚୁପଚାପ ଯେନେ ଗତି କୁଆଡ଼ି ଯାହା ଯାହା ଅଛେ ସବୁ ଧରିକରି ଆ, ଆର୍ ଜଲଦି କୁଡ଼ା କୁସା କର, ପାଏନ୍ ପୁନା ଟିକେ ଦେ। ହେଲେ ମାଲିକ, କେନ୍ ସାଇଡଟା କର୍ମା? ଇଟା କର୍ମା ନା ସେ ସାଇଡ? ଇ ଫାଲଟା ତ ହେଟା ଟିକେ କରିଛୁ କେଁ? ହଁ। ହେଠାନୁ ଯେନ୍ ବାକି ଅଛେ ସେ କଦେଲ ଗଛ ତ। ଠିକ୍ ଅଛେ, ମାଲିକ। କଦେଲ ଗଛ ତକ୍ ସବୁ କୁସି କରି ଆଇ ପାଏନ୍ ଦେ। ଆର୍ ନାହେଲେ କିନି ବେଲ ବୁଲଲେ ଫେର୍ ମାଲିକ, ପଇସା, ପଇସା ବେଲେ ପଲୋ ପଲୋ ଖାଲି ପାଇବୁ ଖାଇବୁ। ହଁ, ବସ, ମୋର୍ ମାଝି ମାଲିକ କିନି ସେ ଲୋନ୍ଟା ନେଇଯାଇଛେ ନା, ସେ ଖଟି। ହେଥିର୍ ଲାଗି ତ କହେସି ଯେ, ଏ କାଲୁ, ହଁ, ମାଲିକ। ସକାଲୁ ଆଇବୁ, ଆଉ କାମ ବୁତା ଟିକେ କରବୁ, ଆଉ ବେଲ ବୁଲଲେ ତୋର୍ ଯେନ୍ଟା ହେବା ନେବୁ ବୋଲସି। ତୁଇ ତ ଅଧା ବେଲେ ଆଉଛୁ। ମାଲିକ, କାଣା କରୁଥିଲୁ ବୋ ବାଟେ? ମାଲିକ, ଆମର୍ ଗାଁ ଶୁନିଛ? ହଁ। ଟାଙ୍ଗରପଡ଼ା। ହଁ, ଟାଙ୍ଗରପଡ଼ାକେ ତ ହେଟା ମୁଇଁ ଝାଡ଼ା ଯିସି ବୋ। କେତେ ଦୂର ଆଡେ କେନେ ଅଛି? ମାଲିକ, ହେଟା ଅଛେ, ହେଟା ନି ରାସ୍ତା କେନ୍ତା ଅଛି। ତୋର୍ ତ ଯେନ୍ ସାଇକେଲଟା ରଖିଛୁ, ସେ ସାଇକେଲର ଫିଲ୍ଡ ବି କାମ ନି ଦଉଥିବା ଯେ। ମାଲିକ, ଆମର୍ ଟାଙ୍ଗରପଡ଼ା ଯିବ ନା ହେବାଟେ କିରି, ସାଇଟେ କିରି ଆଇଲା ବେଲକେ ଇ ବତରିଆ। କାଣା କହ ତ? କାଣା? ଇ ଛୁଆଡ଼େ କରା ପଥର ବର୍ଷି ଯିବା। ବନ୍ୟା ବାହାରିଛେ। ହଁ, ମାଲିକ। କହେବାର୍ ନି। ହେଟା ଆମେ କାଣା ଲେଟ୍ ହେଲା ମାଲିକ, ସାଇକେଲ ଦେଇଛ ତୁମେ, ଏଇଟା କାମ କରିକି। ଶୁନ୍ ତ, ହଁ, ମାଲିକ। ବହୁତ ବେଲ୍ ହେଲାନ। ଯା, ହେ ଗଏଁତି ଫଏଁତି ଯାହା ଅଛେ ସାମାନ ପତରକେ କୁଏଡ଼ ରଫାକେ ଧରିକରି ଆଇବୁ। ହଁ, ମାଲିକ, କେନ୍ ଅଛେ କହ? ଦେବୁ ଯା। କେନ୍ ଅଛେ କି? କହିବୁ ହେ ବଖରାତି ଅଛେ, ତୁଇ ନିଜେ ରଖିଦେଲୁ କାଏଁ ଯେ କାଏଲ୍ କା ପାସରି ଦେଲୁ କାଏଁ? ଇଏ 5 ଟଙ୍କାର କୁସନା ଥି ତୁଇ ସବୁ ପାସରି ଦଉଛୁ ହୋ। ମାଲିକ, କୁସନା ବି ନିଶା ଅଛେ ନା ମାଲିକ, କାଁ କହେ? ଯା, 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 ଜଲଦି ଆନବୁ ଯା। ମାଲିକ, କେନ୍ ବଖରା ଅଛେ କି? କେନ୍ ବଖରା ଅଛେ? ଆରେ ସେ ଆମର ସେ ମିଲି ସୁଇସି ବଖରା ହେ ପଛଆଡ଼େ ଅଛେ, ଜାନବୁ ଯା। ମିଲି ବଖରା, କେନ୍ ସେ ମିଲି? ତମେ କାଣା ଖୋଜୁଛ? ସେ ରଫାଟେ କେନ୍ ଅଛେ? ହଁ, ଦେନ ଅଛି, ନେଇଯାଅ। କି ହୋ ରେ? ପତା ଯିବି କାନି। ମାଲିକ, ମାଲିକ, ରଫା ପାଇଲି। ବଡ଼ ମାଲିକ, ବହୁତ ରଫା। ରଫାଟା ଆନଲୁ ଯେ। ହଁ, ମାଲିକ। ହେନେ କୁଦାଲିଟେ ବି ଅଛେ। କୁଦାଲିକେ ଆନବୁ ଯା ଯେ କିନି ହେଙ୍ଗରାକେ ଟିକେ ଟିକେ କୁସବୁ। ରଫା ଥି ନଲା ସିନା ବନାବୁ। କୁଦାଲି ଥି ନି କୁସବୁ ହେଲେ। ହଁ ମାଲିକ, ଠିକ୍ କହୁଛ। ହେନେ କୁଦାଲିଟେ ଥିଲା, ଦେଖଲୁ କି ନି ଦେଖଲୁ? ହଁ ମାଲିକ, ଅଛେ। ହଁ, ଯା, ଆନବୁ ଯା। ହଁ ମାଲିକ, ଠିକ୍ ଅଛି। ମାଲିକ ଦିନ ସେ ପୁର ପୁର କହେବାଟା ମହାନ ସେ ରଫା, କେନ୍ ରଖଲା ସେ ରଫା ଯେ। କି ହୋ ରେ? ମାଲିକ! ମାଲିକ! ନା ବୋ, କାଣା କୁରବୁଲାତେ ଲାଗୁଥିଲୁ ବୋ? ଏ ମାଲିକ, ସେ ଭତ୍ତା ପଇସା ଆମର କାଣା ମିଲବା ତ, ହେଲେ ସେ ବାଇ ଭଳି କରି ନେବାର ଅଛି, କେନ୍ତା କରି ହେବା ଯେ? ଇ ତ ଖାଲି ପଇସା, ପଇସା ହଉଥିସି ନା। ହେଁ? ପଇସା ନା ସବୁ। ଚଲ, ଚଲ, ଚଲ। ତୁ ଚଲ। ମାଲିକ, ଇ ସାଇଡ୍, ଇ ସାଇଡ୍। ହ୍ୟାଣ୍ଡଟା ଦେଖୁଛୁ, ହ୍ୟାଣ୍ଡଟା? ହଁ, ମାଲିକ। ହେ ହ୍ୟାଣ୍ଡ ନି। ହେ କଦେଲ ଗଛ, ମଣ୍ଡା ଗଛ, ହେ ମର୍ତ୍ତି ଗଛ, ହେନ୍ତା କିନ୍ଦରି କରି ହେତ୍କି ଏରିଆଟାକେ ଟେକା ଯାକୁ। ଆଉ ନି ରହଲା କେନ୍ ଜାଗା ମାଲିକ? ହେନୁ ସେ ରଫା ଥି ନଲା ବନାବୁ, ହେନୁ ପାଏନ୍ ଦେବୁ। ବୁଝିଲୁ? ଆଉ କେନ୍ ମାଲିକ, ସେ ଏରିଆଟା କାହାର? ଏରିଆଟା ତୁଇ ଛାଡ଼ ତ, ମୋର୍ କଥା ଶୁନ୍। ଏକ ଚପେ କହି ଦଉନ୍ତୁ, ନହେଲେ କରିଦେବି ଏଟା। ଇ ହେନୁ ହେ କଦେଲ ଗଛ ନୁ ସେ ବଡ଼େ ମର୍ତ୍ତି ଗଛ ନୁ ଧରିକରି ପୁରା ଏନ୍ତା ବାଇଗନ ଗଛ ଧରିକରି ଏତ୍କି ଏରିଆକେ ଆଗ କୁଡ଼, ନଲା ବନା, ପାଏନ୍ ଦେ, ଆଉ ମନେ ଭେଟ। 5ଟା ଟଙ୍କା ଦେବି, ଯିବୁ, କୁସନା ଲୁକେ ମାରିକରି ଆଇବୁ। ମୋର୍ ମାଲିକ ପଇସାଟା ହେଲା? ମୋର୍ ମାଝି। ବୁଝିଲୁ? ଦେଖି। ଶଳା ମାଲିକ ଭେଟେ ଦେନ କେନ ଜାଗା ତେ ପଦଲା ଯେ ପୁଅ ବଡ଼ MCC କାଣା ଗ୍ରାମୀଣ ବିକାଶ। ଛାଚ୍ ବାବୁ। ମାଲିକ ଆସୁ। ବୋଲେ ମୋର୍ ମାଝି ଗୁରୁ ପଇସା ଛୁଟବା ଲାଗି ନେଇ ଉଧାର ବୁଆ। ଆସୁ ମାଲିକ। ତାର୍ ବାଦ ଦେଖବି କାଣା ହେବା। ବୁଆ କେଭେ ସାରବି ଯେ? ନି ହେନ ବୁଆ ବୁତା କାମ କରିକରି ବସି ତ ହବଡ଼େ, ତାର୍ ବାଦ କଥାବାର୍ତ୍ତା ଅଛି। ବସବାର ଜାଗା ବି ନି, ମାଲିକର ଜାଗା ଥି କେନେ ବସବି ଆଉ? ଦେଖିଲେ, ମାଲିକ। ହେ, ଭାଡ଼ ମେ ଯୋ ମାଲିକ। ବସୁଁ ତ ଟିକେ। ଓଃ। ନା ବୋ, ଏ! ହଁ, ମାଲିକ। ଏବେ ତୁଇ ଇନେ କଲେ କଲେ ବସିଛୁ ବୋ, ହେଁ? ନେ ମାଲିକ। ହେଗୁରାକେ କହିଥିଲି କୁଡ଼ବୁ ବୋଲିକିରି, ପାଏନ୍ ଦେବୁ କହିକିରି, ବେଟା କଲେ କଲେ ବସିଛେ, ଦେଖନ, ଦେଖନ, ହେଁ? ନେ ମାଲିକ, ମାଏଟ୍‌ଟା ବହୁତ। ଯା, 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 ଜଲଦି ଯା, କୁଡ଼ ଯା। ହଁ, ମାଲିକ। ଇ ମାଲିକ ପୁଆ ଆଡ଼େ ନାଇଁ ଥିସି, ସବୁଆଡ଼େ ଦେଖି ପକାସି ଯେ। ମାଲିକ ପାରି ନି ହେଲା ବୋ ବୁଆ। କାମ କରୁଛେ, କାମ କରୁଛେ ବୋଲଛେ, କଲେ କଲେ ବାବୁ ମିଦାର ଆସିକରି ଇନେ ବସି ଦେଇଛେ, ଦେଖ ନ। ଯେ ମାଲିକ, ଆପଣ କାହିଁ ପରେ ଯିବାର ଥିଲା ଆପଣ? ଯିବି ଯେ, ତୋର କାମଟାକେ ଆଗ ଦେଖବି ଆଉ ଯିବି। କାମଟା ଛାଡ଼, ମୁଇଁ ସାରି, ତୁମର ଏବାର କେ ମୁଇଁ ସାରିଦେବି, ଯ, କାହିଁ ଦେଇ। ପାଏନ୍ ଡବାକେ ବି ଭଲସେ ରଖବାର୍ ନି, ଇଦି ସେଦି ପକେଇ ଦେଇଛେ। ହେଟା ସେ ବିଲେଇ କୁକୁର ମାଲିକ, କାଁ କରବ, କୁକୁର ବିଲେଇ କେତେ ଯାଉଛନ୍ତି କହିଲେ ନି ସରେ ମାଲିକ। ଏବେ କୁଡ଼ ବା କୁଡ଼, ଫେର୍ କୁଡ଼, ଭଲ କରି କୁଡ଼। ଡବାକେ ରଖିଦେ ସେ ମାଲିକ। କୁଡ଼, ରଫା ଧର, ନଲା ବନା, ପାଏନ୍ ଦେ, ଆଉ ମୋର୍ ନେ ଭେଟ୍ ହେବୁ। ବୁଝିଲୁ? ଠିକ୍ ଅଛେ ମାଲିକ। ଇ ମାଲିକ ବି ନା। ହେ ମୋର୍ ମାଝି ପଇସାଟା ଗ୍ରୁପ୍ ନେଇଥିଲା ଯେ ସେ ଖଟି ଲାଗୁଛେ ନା ହେଲେ, ତାକେ ଡର ଲାଗ୍ସି। ମାଝି ବି କେତେ ପଇସାଟା ନେଇଛେ ଯେ 3 ମାସ ଖଟିଲି ନା, କେତେ ମାସ ଖଟି ଲାଗ୍ବା ଯେ। ଆଜ୍ ବେଟି ଛାଡ଼ପତର ଦେବି ଘରକେ। ବାର କେ କହିଛେ ମାଲିକ ପେଲବା ନାଇଁ ହେଲେ ଗୋ ବୁଆ। ଏ ମିଲି, ଏ ନାନୀ ମିଲି। ହଁ। ଇଏ ଦିନ ମାନ ବି ଶୁଇ ଶୁଆ ପଡ଼ସି କାଣା ମିଲି? ଆନ୍ ତ ମା, ଆନ୍, ପାଏନ୍ ଗିଲାସେ ଆନ୍। ତୁଇ ଜଲଦି ଟିକେ ଭାତ୍ ତୁନ୍ ରାନ୍ଧ। ହଁ। ମୁଇଁ ଟିକେ ତୋର୍ କକା ଘରକେ ଯିବି। କାଣା ହେଇଛେ ବେଲେ ଲୋ? ତୋର୍ କାକା ଫୋନ୍ କରିଥିଲେ। ଆଉ ଦେହ ଖରାପ ଅଛେ ପରେ ମୁଇଁ ଟିକେ ଦେଖି ଆଇବି। ବେଲେ ମୁଇଁ ଏକଲା କେନ୍ତା ରହିବି ଘରେ? ଘରେ ଥିବୁ? ହାତେ ସେ କାଲୁ ଅଛେ କାନି? କାଲୁ ଅଛେ। କାଲୁ ହେ କାମ ବୁତା କରୁଛେ, ତୁଇ ଟିକେ ତାକେ ଦେଖୁଥିବୁ। ଆଉ ଦୁଇ ଜଣ ଟିକେ ଯିବ। ହେ ଆମର୍ ଯେନ୍ ଧାନ୍ ନି ବୁନିଛୁ କେଁ? ହଁ। ସେ ବାହାଲ ଜମିଟା। ଦୁଇ ଲୋକ ଟିକେ ଦେଖି ଦୁଖା କରି ଆଇବ। ହଁ, ହଁ। ହେଲା? ଆଉ ଜଲଦି ରନ୍ଧା ବଢ଼ା କର, ମୁଇଁ ଖାଇବି ଆଉ ଯିବି ତୋର୍ କକା ଘରକେ, ବେଲ୍ ବୁଡ଼ାକେ ପଲେଇ ଆସବି। ହଁ, ଠିକ୍ ଅଛେ। ହେଲା? ହଁ ମାଲିକ, ପଲେଇ ଆସଲି ମୁଇଁ। ଠେଇଁ ଠେଇଁ କରି ଆଏଜ୍ ସେ ଲାଇନ୍ଟା ଯିବାର ଥିଲା, ହେଥିର୍ ଲାଗି ମତେ ପାଏନ୍ ମାରିକେ ପଡ଼ବା। ସେ ମାଲିକର ଝିଟା କାହିଁ ବାହାରଲା କା? ପାଏନ୍ ନାଇଁ। ମୁହୁଁଟା ମୁର୍ ଯାସି, ଓ, ବଢ଼େ ତୁଇ ଗଅଁଟିଆ ଘରର୍ ଝି ହେଇ ନାହେଲେ, ଦେଖେ ତ ବେଟି ତତେ ଦାରି ଥି ପାଲି। ଯା, ଯା। ମାଲିକଟା ବି ଦେଖଲା କି ତନି ଦେଖି। ଦେଖଲେ ବି କାଣା କରବା, ପଇସା ତ ଲାଗିଛେ ତାର, କାମଟା ତ କରି ଲାଗବା ନା ଯେ। ନାନୀ, ମୁଇଁ ତୋର୍ କକା ଘରକେ ଯାଉଛେଁ। ଠିକ୍ ଅଛେ। ଆର୍ ବାହାର୍ ଆଡ଼େ କାଲୁ ଅଛେ। ହଁ, ହଁ। ଠିକ୍ ଅଛେ? ଆଉ ଚାଲଲି ମୁଇଁ। ହଁ। ଠିକ୍ ସେ ଯିବ ନା? ହଁ, ହଁ। ହେ ବୋ ଏ କାଲୁ। ଓ? ଜମିନ୍ ଦେଖି ଯିମା ପରେ ଆ। କେନ୍ କେ? ସେ ଭଙ୍ଗାମୁଡ଼ାର ବାହାଲ ନିକେ ପରେ ଯିମା, ବାପା କହିଛନ୍ ଆ। ତୋର୍ ବୁଆ କହେଲା ତ ଇଟା କୁଡୁଛେ। ଜଲଦି ଆ, କୁରକୁରେ ନି ହୋ, ଆ। ଓ, ଇ ମାଲିକ ବି ନା। ଇଟା ସେଟା ନି, ସେ କେନ୍ କାମଟା କରୁଛେ ନା। ହେ ମୁହୁଁ ଯେତେ ଚଲାସୁ ଯେ ବନ୍ଦ କରିକିନା ଗୋଡ଼ ଚଲା ତୁ, ଚାଲ୍। ଗୋଡ଼? ଇ ଦେଖ ନା, ରଫା ମିତାର ଦିଶୁଛେ, ଗୋଡ଼ଟା ନି ଦିଶବା? ହଁ, ଚାଲ୍। ଯେ କାକା, ଯୁଗର ବାସି ବୁସା ହେଲେ କେନା ଖାଇବି ଭୋକ୍ ଲାଗଲେ? ଏ କାଲୁ, ନି যাব ଫୁଟବଲ ଖେଲି, ନି যাব।